ଡିଜାଇନର ସପ୍ଟାରେ ଡିଜାଇନର କଲେକ୍ସନ। ଡବଲ ଡିଜାଇନର ସପ୍ଟାରେ ଚେନ୍ ଲାଇନ ସପ୍ଟା ଏଇଟା ପୁରା ଅଛି। ବେବି ପିଙ୍କରେ ଡବଲ ସପ୍ଟା ପିନ୍ଧଲେ ତ ଏଇଟା ଲୁକ୍ ଗୁଟେ ପୁରା ଅଲଗା ଆସବା। କଟନ ପାଟର ଡିଜାଇନ ବି ଅଛି ଆଉ ସେମ୍ କଟନ ପାଟ ମିଟାଲ କଲର ବି ଅଛି। ଡବଲ ବର୍ଡରରେ ଚାର ଧାଡ଼ି ସପ୍ଟା। ତାଜମହଲ ଡିଜାଇନରେ ଦେଖୁନ୍, ଗମଲା ଡିଜାଇନ। ବ୍ଲାଉଜରେ କାମ ହେଇ। ଫୁଲ ବଡିରେ ସପ୍ଟା, ଧଡ଼ିରେ ବି ସପ୍ଟା। ଏନ୍ତା କଲେକ୍ସନ ମାନେ ଆପଣ ମାନେ ଖୁଜଲେ ବି କାହିଁ ପାଇ ନା ପାରନ୍। ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଗୁଟେ ନୂଆ ସପ୍‌କେ, ଯେନ୍ଟା ହଉଛେ ସମୃଦ୍ଧି ହ୍ୟାଣ୍ଡଲୁମ୍। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା ମ୍ୟାଡମ? ଆଜି ଆମେ ସାନର ବଡ ତକ ଦେଖମା। ହଁ, ସବୁ କଲେକ୍ସନ ଉପରେ ଟିକେ ଟିକେ ଦେଖିଦେମା ନା? ଦେଖିଦେମା, ହଁ। ରଜ ସ୍ପେସିଆଲ ଦେଖୁନ୍। ହଁ। ଇଟା ଆଜି ଆମେ ଷ୍ଟାର୍ଟ କରିଦେମା। ଇଟା କେତେରୁ ଷ୍ଟାର୍ଟ ହେଇଯାଉଛେ? ଦେଖୁନ୍, ଇଟା କେତେରୁ? 2200 ଆସବା। ଇଟା 2200 ଟଙ୍କାରୁ ଷ୍ଟାର୍ଟ ହଉଛେ। ଦେଖୁନ୍, ଇଟା ଅଛି ହାଫ ହାଫରେ। ଆଉ ଇତାର ଆଞ୍ଚଲଟା ଟିକେ ଦେଖମା, ଇଟା ହଉଛେ ଆଞ୍ଚଲଟା, ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା, ଆଉ ତାର ପ୍ରାଇସଟା 2200 ଟଙ୍କାରେ ଆସି ଯାଉଛେ। ଏ ପର୍ପଲ କଲରରେ ମଠା କଲର କମ୍ବିନେସନ। ହଁ। ଆଉ ରେଡ କଲରର ଧଡ଼ି ମୁହୁଁଟା ଅଛି ଦେଖୁନ୍। ହଁ। ଆଉ ତାର ପ୍ରାଇସଟା କେତେ ଅଛି? ଇଟା 2800। ଇଟା 2800 ଟଙ୍କାରେ ଆସି ଯାଉଛେ। ଇଟା ସବୁ କମ କମ ପ୍ରାଇସର ଉପରେ ଗୁଡ଼ା କଲେକ୍ସନ ଦେଖିଦେମା ଏବେ। ଇଟା ହଉଛେ ଆଞ୍ଚଲଟା ରେଡ କଲରରେ, ଆଉ ଇଟା ହଉଛେ ଫୁଲ ବଡିଟା ସପ୍ଟା ଡିଜାଇନ ଉପରେ। ହଁ। ଆଉ ତାର ପ୍ରାଇସଟା? ଇଟା 2700। ଇଟା 2700 ଟଙ୍କାରେ ଇଟା ଆସି ଯାଉଛେ। ତାପରେ ସେମ୍ କଲର, ବାକି ଇଟା ଟିକେ ଅଲଗା ଡିଜାଇନ ଅଛି ନା? ହଁ। କଲର କମ୍ବିନେସନ ସେମ୍ ଅଛି। ସେମ୍ ଅଛି। ଇଟା ହଉଛେ ଦେଖୁନ୍, ରେଡ କଲରର ଆଞ୍ଚଲ, ଆଉ ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? 3100। 3100 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍ ବ୍ଲାକ୍ କଲର ଉପରେ। ଇଟା ଛୋଟ ଛୋଟ ଧାଡ଼ି ମିଲନ ସପ୍ଟା ଦେଇଛେ। ଆଉ ବର୍ଫି ଡିଜାଇନ ଉପରେ ଇଟା କାମ ହେଇଛେ ଦେଖୁନ୍। ଇଟା ହଉଛେ ଆଞ୍ଚଲ, ଆଉ ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ଅଛେ? 2700 ଇଟାର ପ୍ରାଇସ୍। 2700 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍ ପଦ୍ମ ଫୁଲ ଡିଜାଇନ ଉପରେ। ଆଉ ଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍ ଆଞ୍ଚଲଟା ରାଉଣ୍ଡ ରାଉଣ୍ଡ ଉପରେ ଅଛେ। ଆଉ ଏଥିରେ ବ୍ଲାଉଜ ପିସ୍ ମାନେ ଆସି ଯାଉଛେ ବା? ଇତାର ବ୍ଲାଉଜ ପିସ୍ ଆସବା। ଏଥିରେ ଆସି ଯାଉଛେ। ଆସି ଯାଉଛେ। ଆଉ ତାର ପ୍ରାଇସଟା? 3700। 3700 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖୁନ୍ ଗ୍ରୀନ କଲରରେ ଅଛେ। ଇଟା ଅଛେ ସପ୍ଟା ଡିଜାଇନରେ। ଦେଖୁନ୍, ଗ୍ରୀନ କଲର ଉପରେ କମ କମ ରେଞ୍ଜରେ ବି ଆଜିକାଲି ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସି ଯାଉଛେ। ଇଟା ହଉଛେ ଆଞ୍ଚଲ, ଆଉ ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଏଟାର ପ୍ରାଇସଟା? 2900। 2900 ଟଙ୍କାରେ ଇଟା ଆସୁଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗୁଟେ ୟୁନିକ୍ ଡିଜାଇନଟେ ଦେଖୁନ୍, ଲାଇଟ କଲର ଯାହାକେ ପସନ୍ଦ, ଇଟା ଗୁଟେ ମସ୍ତ କଲେକ୍ସନଟେ ଅଛେ। ଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନ୍, ଆଉ ଇଟାର ଆଞ୍ଚଲଟା ଦେଖମା ଟିକେ। ଇଟା ହଉଛେ ଆଞ୍ଚଲଟା, ଏଟାର ପ୍ରାଇସଟା? 2900। 2900 ଟଙ୍କାରେ ଇଟା ଆସୁଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା, ଇଟା ବି ଛୋଟ ଛୋଟ କାମ ହେଇଛେ ଦେଖୁନ୍ ବଡିରେ। ଇଟା ହଉଛେ ଆଞ୍ଚଲ, ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ଅଛେ? ଇଟା 2800। ଇଟା 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଇଟା ଗ୍ରୀନ କଲର ଉପରେ ଅଛେ, ଗ୍ରୀନ କଲର ଆଉ ଲାଇଟ କଲର କମ୍ବିନେସନରେ। ଆଉ ଇଟା ହଉଛେ ଆଞ୍ଚଲଟା ସ୍ୱସ୍ତିକ ଡିଜାଇନରେ ନା? ସ୍ୱସ୍ତିକ ଡିଜାଇନ, ହଁ। ଇଟା ହଉଛେ ଫୁଲ ବଡି। ଇଟାର ପ୍ରାଇସଟା କେତେ ଅଛେ? ଇଟାର ପ୍ରାଇସଟା 2900 ଅଛେ। 2900 ଟଙ୍କାରେ ଆସି ଯାଉଛେ। ଇଟା ରେଡ କଲର ଆଉ ଲାଇଟ କଲର କମ୍ବିନେସନରେ। ଇଟା ହଉଛେ ଆଞ୍ଚଲ ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସଟା? ଇଟା 3000। ଇଟା 3000 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇଟା ବ୍ୟବହାର ଦେବାର ଲାଗି, ଡେଲି ୟୁଜ କରବାର ଲାଗି ବହୁତ ବଢିଆ ଅଛେ। ଆଉ ଇଟା ଗୁଟେ ଦେଖୁନ୍, ରଜ ଲାଗି ଆପଣ ମାନେ ଯେତେ ଜଲଦି ହଉଛେ ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଇଟା ୟେଲୋ କଲରରେ ନା, ୟେଲୋ ଆଉ ରେଡ କଲର କମ୍ବିନେସନ। ଆଉ ଇଟାର ପ୍ରାଇସଟା? ଇଟା 2800। 2800 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଲାଇଟ କଲର କମ୍ବିନେସନ, ଲାଇଟ କଲର ରେଡର କମ୍ବିନେସନରେ ଅଛେ। ଇଟା ହଉଛେ ଆଞ୍ଚଲ, ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସଟା? ଆରେ 3200। 3200 ଟଙ୍କାରେ ଇଟା ଆସି ଯାଉଛେ। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, ଭିଡିଓକେ ବିନା ସ୍କିପ୍ କରି କରି ଫାଷ୍ଟରୁ ଲାଷ୍ଟ ତକ ଦେଖୁନ୍, ଆଗକେ ଆପଣ ମାନଙ୍କୁ ଆଉ ବି ୟୁନିକ୍ ୟୁନିକ୍ ଡିଜାଇନର ଶାଢୀ ମିଲିଯିବା ଇନୁ। ଇନୁ ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3100। 3100 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। କମ କମ ରେଞ୍ଜ ହେଲେ ବି ବହୁତ ବଢିଆ ବଢିଆ ଲାଗୁଛେ ଶାଢୀ ମାନେ। ତାର ବାଦ ଏଇଟା ଗୁଟେ ସପ୍ଟା ଡିଜାଇନ ଉପରେ ଆସିଗଲା। ଦେଖୁନ୍, ଚାର ଲାଇନ ସପ୍ଟା ଏଇଟା ଅଛେ ସିଙ୍ଗଲ ବର୍ଡରରେ। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା କେତେ ଅଛେ? 3700। 3700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏ ଥାନ ଶାଢୀରେ ନା? ହଁ। ଥାନ ଶାଢୀରେ ଆସି ଯାଇଛେ। ଏଇଟା ହଉଛେ ତାର ଆଞ୍ଚଲଟା ଟିକେ ଦେଖମା। ଏଥିରେ ବ୍ଲାଉଜ ପିସ୍ ଆସିଯିବା ନା? ହଁ, ଏଥିରେ ବ୍ଲାଉଜ ଆସିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ଏଇଟା ହଉଛେ ତାର ଫୁଲ ବଡି। ଆଉ ତାର ପ୍ରାଇସଟା କେତେ ଅଛେ? 3400। 3400 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା। ଏଇଟା ହଉଛେ ଇଟା ବି ସପ୍ଟା ଅଛେ ନା, ଚାର୍ ଲାଇନ ସପ୍ଟା ଅଛେ। ଆଉ ଇତାର ଫୁଲ ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ତାର ଆଞ୍ଚଲଟା। ଆଉ ତାର ଫୁଲ ବଡିଟା, ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 3800। 3800 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା କଟନ ପାଟର ପୁରା ସାଇନିଂ ଆସୁଛେ। ଆଉ ଇଟା ବି ଥାନ ଶାଢ଼ୀରେ ଅଛେ, କୁମ୍ଭ ଡିଜାଇନ ଉପରେ। ଦେଖୁନ୍, ଇଟା ହଉଛେ ଆଞ୍ଚଲ, ଆଉ ଇତାର ଫୁଲ ବଡିଟା ଟିକେ ଦେଖିନେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା କେତେ ଅଛେ? ଇଟା 3300। 3300 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗୁଟେ ଲାଇଟ କଲର ଉପରେ, ଇଟା ବି ଥାନ ଶାଢ଼ୀରେ ଅଛେ। ଆଉ ଇତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଇଟା ପହେଲା ଦେଖୁନ୍ ଫୁଲ ବଡିଟା ଦେଖୁନ୍, ଛୋଟ ଛୋଟ କାମ ଉପରେ ପୁରା ଭରି ଭରି କାମ ଅଛେ। ଆଉ ଇଟା ହଉଛେ ଆଞ୍ଚଲଟା। ଆଉ ଇତାର ପ୍ରାଇସଟା? 3000। 3000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଗ୍ରେ କଲର ଉପରେ ଆସିଗଲା। ଗ୍ରେ କଲର ବି ତ ଆଜିକାଲି ବହୁତ ଚାଲୁଛେ ପୁରା। ଆଉ ଗ୍ରେ କଲରରେ ଇଟା ଗୁଟେ କେତେ ସୁନ୍ଦର ଡିଜାଇନଟେ ଆସିଛେ ଦେଖୁନ୍ ଥାନ ଶାଢ଼ୀ ଉପରେ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା ତାର। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡି। ଇତାର ପ୍ରାଇସଟା? 3000। 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହଉଛେ ରାମା ଗ୍ରୀନରେ, ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ସ୍ୱସ୍ତିକ ଡିଜାଇନ ଉପରେ ଅଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସଟା? 4600। 4600 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଅଛେ ଗ୍ରୀନ କଲରରେ ରେଡର କମ୍ବିନେସନ, ଡବଲ ବର୍ଡରରେ ନା? ହଁ। ସପ୍ଟା ଡିଜାଇନ ଅଛେ, ଡବଲ ବର୍ଡର, ପୁରା ଫୁଲ ବଡିରେ ସପ୍ଟା, ଧଡ଼ିରେ ବି ସପ୍ଟା। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସଟା? 4800। 4800ରେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ, ଏଥିରେ ବ୍ଲାଉଜ ନାଇଁ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବାର। ଦେଖୁନ୍, ସପ୍ଟା ଡିଜାଇନ ବି କେତେ ସୁନ୍ଦର କଲେକ୍ସନ ଆସୁଛେ କମ ପ୍ରାଇସ ଉପରେ। ଆଉ ଏଇଟା ହଉଛେ, ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ଗୁଟେ ୟୁନିକ୍ ସପ୍ଟାରେ ଅଛେ। ଏଇଟା ହଉଛେ ଆଞ୍ଚଲଟା ଗ୍ରୀନ କଲରରେ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏତାର ପ୍ରାଇସଟା? 3900। 3900 ଟଙ୍କାରେ। ଏଇଟା ବି ବିନା ବ୍ଲାଉଜ, ବ୍ଲାଉଜ ନା ଆସେନି। ଏଥିରେ ବ୍ଲାଉଜ ନା ଆସେ ନା? ଏଇଟା ଗୁଟେ ଦେଖୁନ୍, ଏଇଟା ମୟୂର ଡିଜାଇନ ଉପରେ ଅଛେ। ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା ତାର ଝୁଟି ଡିଜାଇନରେ ଆସିଗଲା, ଏଇଟା ମୟୂର ଡିଜାଇନରେ ଫୁଲ ବଡିଟା ଅଛେ। ଆଉ ତାର ପ୍ରାଇସଟା କେତେ ଅଛେ? ଏଇଟା 4600। 4600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଲାଇଟ କଲର ଉପରେ ଦେଖୁନ୍, ଲାଇଟ କଲରର ଏଇଟା ଗୁଟେ ସୁନ୍ଦର କଲେକ୍ସନରେ, ଲାଇଟ କଲର ରେଡ କଲର କମ୍ବିନେସନରେ। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସଟା କେତେ ଅଛେ? ଏଇଟା 4800। 4800 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ତାର ବାଦ ସପ୍ଟା ଡିଜାଇନର କେତେଟା କଲେକ୍ସନ ଦେଖିଦେମା। ଏଇଟା ଅଛେ, ଧଡ଼ି ବି ସପ୍ଟା ଆଉ ବଡିରେ ବି ଫୁଲ ସପ୍ଟାରେ ଅଛେ। ଆଉ ଏଇଟା ଚେକ୍ ଚେକ୍ ଅଛେ ବଡିରେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ ନା? ହଁ, ଆସି ଯାଉଛେ ଏଥିରେ। ସପ୍ଟା ହେଲେ ବି ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ଏଇଟା ହଉଛେ ଫୁଲ ବଡି। ଏତାର ପ୍ରାଇସଟା କେତେ ଆସବା? ଏଇଟା 4400। 4400 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ତାର ଗୋଟେ କଲର ହେ। ଏତାର କଲର ଅପସନରେ ଆସି ଯାଉଛେ। ଏଇଟା ଥିଲା ବ୍ଲୁ କଲରରେ, ଏଇଟା ଆସିଗଲା ଗ୍ରୀନ କଲରରେ। Same design, same same price. ହଁ, ସେମ୍ ଡିଜାଇନ ଅଛେ, କଲରଟା ଖାଲି ଅଲଗା ଅଛେ। ଅଲଗା ଅଛେ। ଦେଖୁନ୍, ଆଞ୍ଚଲ ବି ସେମ୍ ରହୁଛେ ଆଉ ବଡି ବି ପୁରା ସେମ୍ ରହୁଛେ। ଏଇଟା ହଉଛେ ଫୁଲ ବଡିଟା ତାର। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଛୋଟ ଛୋଟ ଲାଇନ ମିଲନ ସପ୍ଟା ଉପରେ ଅଛେ ଏଇଟା। ଏଇଟା ହଉଛେ କୋଣାର୍କ ଥିମ୍ ଉପରେ ଅଛେ ନାଇଁ? ହଁ। ଆଉ ଏଇଟା ହଉଛେ ତାର ଫୁଲ ବଡିଟା, ଏଇ ଆଞ୍ଚଲଟା ଦେଖମା, ଏଇଟା ହଉଛେ ଝୁଟି କାମ ଉପରେ ଆଞ୍ଚଲଟା ଅଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ଅଛେ? 5500। 5500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍ ସପ୍ଟା ଡିଜାଇନର କଲେକ୍ସନଟେ, ଏଇଟା ଗୋଟେ ୟୁନିକ୍ ଲାଗୁଛେ ଦେଖୁନ୍। ବାନ୍ଧ କାମ ତଲେ ଉପରେ ଅଛେ, ଆଉ ମଝିରେ ପୁରା ସପ୍ଟା ଅଛେ। ଏଇଟା ହଉଛେ ଆଞ୍ଚଲ, ଆଉ ଏତାର ଫୁଲ ବଡିଟା ଟିକେ ଦେଖମା। ଦେଖୁନ୍, ପିନ୍ଧଲେ ତ ଏତାର ଲୁକ୍ ଗୋଟେ ପୁରା ଅଲଗା ଆସବା। ଏତାର ପ୍ରାଇସଟା? 7500। 7500 ଟଙ୍କାରେ ଆସି ଯାଉଛେ। ଏଇଟା ବ୍ଲାଉଜ ନା ଆସେ, ବିନା ବ୍ଲାଉଜର। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା ନା? ନାଇଁ। ତାର ବାଦ ଆମେ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ମିଲନ ସପ୍ଟା ଉପରେ ଆସିଗଲା। ମିଲନ ସପ୍ଟାରେ ସିଙ୍ଗଲ ବର୍ଡରରେ ମିଲନ ସପ୍ଟା ଏଇଟା। ଏଇଟା ହଉଛେ ଆଞ୍ଚଲଟା ତାର, ଏଇଟା ବୀଣା ଧରିକରି ବଜାଲାଟା ଅଛେ। ଆଉ ଏଇଟା ହଉଛେ, ଏଇଟା ବି ସେମ୍ ହେଇ ବୀଣା ବଜାଲା ଡିଜାଇନ ଅଛେ। ଆଉ ଏତାର ପ୍ରାଇସଟା? 7200। 7200 ଟଙ୍କାରେ। ଏଇଟା ଗୋଟେ ପାଟ ବର୍ଡରରେ ଆସିଗଲା ଦେଖୁନ୍, ପାଟ ବର୍ଡରରେ ବହୁତ ବଢିଆ କଲେକ୍ସନଟେ। ଆଉ ଏତାର ଆଞ୍ଚଲଟା ପହଲା ଦେଖିଦେମା। ଏଟା ହଉଛେ ଦେଖୁନ୍ ତାର ଆଞ୍ଚଲ ଡିଜାଇନଟା ଝୁଟି ଡିଜାଇନରେ ଅଛେ। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଆଉ ଏତାର ପ୍ରାଇସଟା? 6700। 6700 ଟଙ୍କାରେ ଏଇଟା ଆସୁଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ପୁରା ପାଟ, ପୁରା କଟନ ପାଟର ଡିଜାଇନ ବି ଅଛେ ଆଉ ସେମ୍ କଟନ ପାଟ ମିତାଲ କଲର ବି ଅଛେ। ଆଉ ଇତାର ଫୁଲ ଆଞ୍ଚଲଟା ଦେଖିଦଉନ୍, ଚକ୍ର ଡିଜାଇନରେ ଇଟା ଆଞ୍ଚଲଟା ଅଛେ। ଆଉ ଇଟା ହଉଛେ ତାର ଫୁଲ ବଡିଟା। ଇତାର ପ୍ରାଇସଟା କେତେ ଅଛେ? ଏଟା 6200। 6200 ଟଙ୍କାରେ, ଛଅ ବର୍ଡରରେ। ତାର ବାଦ ଆମେ ଦେଖମା, ଇନୁ ତ ବହୁତ ବଢିଆ ବଢିଆ ଡିଜାଇନ କମ କମ ପ୍ରାଇସରେ ଆସି ଯାଉଛେ। ଏନ୍ତା କଲେକ୍ସନ ମାନେ ଆପଣ ମାନେ ଖୁଜଲେ ବି କାହିଁ ପାଇ ନା ପାରନ୍। ଦେଖୁନ୍, ବହୁତ ବଢିଆ ବଢିଆ ଡିଜାଇନ ଅଛେ। ଇଟା ହଉଛେ ଆଞ୍ଚଲଟା ବଟରଫ୍ଲାଏ ଡିଜାଇନରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍, ମୁହଁ ଭିତରେ ଇଟା ଗଜର ଡିଜାଇନ ଅଛେ। ଆଉ ଇତାର ପ୍ରାଇସଟା? 7500। 7500 ଟଙ୍କାରେ ଆସି ଯାଉଛେ। ହେଲା। ଇଟା ଗୁଟେ ଦେଖୁନ୍, ତାର ବାଦ ଇଟା ଆସିଗଲା ଡବଲ ବର୍ଡରରେ, ଡବଲ ବର୍ଡରରେ ସିଙ୍ଗଲ ଲହରୀ ସବଟା। ଝୁଟି ଡିଜାଇନଟା ଅଛେ, କାମ ହେଇଛେ ଫୁଲ ଡିଜାଇନ ଉପରେ। ଇଟା ହଉଛେ ଆଞ୍ଚଲଟା ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନ, ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା କେତେ ଅଛେ? 6700। 6700 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଆସିଗଲା ଦେଖୁନ୍ ପେରେ ପେରେ ଡିଜାଇନରେ ନା, ଡବଲ ବର୍ଡରରେ ପେରେ ପେରେ ଡିଜାଇନ ଅଛେ। ଆଉ ଇଟା ହଉଛେ ଆଞ୍ଚଲଟା ଦେଖୁନ୍, ଡବଲ ବର୍ଡରର ପୁରା କାମ ହେଇଛେ। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 6200। 6200 ଟଙ୍କାରେ ପୁରା ୟୁନିକ୍ ୟୁନିକ୍ ଡିଜାଇନ ଅଛେ ଦେଖୁନ୍। ଆଜି ଭିଡିଓକେ ବିନା ସ୍କିପ୍ କରିକି ଫାର୍ଷ୍ଟରୁ ଲାଷ୍ଟ ତକ ଦେଖୁନ୍, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ୍ ୟୁନିକ୍ ଡିଜାଇନର କଲେକ୍ସନ ମିଲିଯିବା। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ହଉଛେ ଆଞ୍ଚଲଟା ତାର, ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? 6700। 6700 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା ରାମା ଗ୍ରୀନର ଗୁଟେ କଲେକ୍ସନଟେ। ଇଟା ବି ଡବଲ ବର୍ଡରରେ ଅଛେ ଦେଖୁନ୍, ଫୁଲ ବର୍ଡରରେ ଅଛେ ନେ? ହଁ। ଇଟା ଥିଲା ମାଛ ବର୍ଡରରେ, ଇଟା ଆସିଗଲା ଫୁଲ ବର୍ଡରରେ। ହଁ। ଦେଖୁନ୍, ଇଟା ଛଅ ବର୍ଡର ଭିତରେ କାମ ହେଇଛେ, ବାକି ଇଟା ଡବଲ ବର୍ଡରରେ ଅଛେ। ବ୍ଲାଉଜରେ କାମ ହେଇଛେ। ଇଟା ବ୍ଲାଉଜ ପିସ୍ ପୁରା ଫୁଲ ୱାର୍କ ଅଛେ। ହଁ। ଆଉ ଇତାର ପ୍ରାଇସଟା କେତେ ଅଛେ? ଏ 6500। 6500 ଟଙ୍କା। ହଁ। ଇଟା ଗୁଟେ ଡବଲ ବର୍ଡର କଲେକ୍ସନ ଆସିଗଲା। ଇଟା ଘର ଡିଜାଇନ ଅଛେ, ଆଉ ଇଟା ଅଛେ ଦେଖୁନ୍ ଛତର ଡିଜାଇନରେ। ଇଟା ହଉଛେ ଆଞ୍ଚଲଟା ତାର ଝୁଟି ଡିଜାଇନ ଉପରେ ଅଛେ, ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 6000। 6000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ କଲେକ୍ସନ ଦେଖୁନ୍, ଇଟା ଅଛେ ଡବଲ ମୟୂରରେ। ଦେଖୁନ୍, ଡବଲ ମୟୂରର ବହୁତ ବଢିଆ ଲାଗବା ଇଟା ଗୁଟେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଇତାର ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 6500। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଇଟା ଗୁଟେ କଲେକ୍ସନ ଦେଖୁନ୍, ଇଟା ହଉଛେ ବେବି ପିଙ୍କରେ ବ୍ଲୁର କମ୍ବିନେସନ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 7200। 7200 ଟଙ୍କାରେ। ଇଟା ଆଠ ବର୍ଡରରେ ଅଛେ ନା? ହଁ। ତଲେ ତିନି ବର୍ଡର, ଉପରେ ତିନି, ଆଉ ମଝିରେ ଦୁଇ ବର୍ଡର ଅଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ବି ଆଠ ବର୍ଡରରେ ଆସି ଯାଉଛେ, ଡବଲ କଲର ଉପରେ। ଇଟା ଥିଲା ସିଙ୍ଗଲ କଲରରେ, ଇଟା ଡବଲ କଲର ଆଉ ବର୍ଡରରେ ବ୍ଲୁ କଲର ଅଛେ। ଦେଖୁନ୍, ବର୍ଡର ଆଞ୍ଚଲ ବ୍ଲୁ କଲରରେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଇଟା ହଉଛେ ତାର ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସଟା କେତେ ଅଛେ? 7000। 7000 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଇଟା ଗୁଟେ ଦେଖମା, ଇଟା ରାମା ଗ୍ରୀନ ଆଉ ଇଟା ଲାଇଟ କଲରରେ ଅଛେ। ହଁ। ଇଟା ଥିଲା ଦେଖୁନ୍, ଇଟାର ସେମ୍ ଉପରେ, ସେମ୍ ହେନ୍ତା ପ୍ୟାଟର୍ନ ଉପରେ ଅଛେ, ବାକି କଲର ଅଲଗା, ଡିଜାଇନ ଅଲଗା। ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସଟା? 7000। ଇଟା ବି 7000? 7000। ହଁ, ଆଠ ବର୍ଡର 7000 ଟଙ୍କାରେ। ହଁ। ତାର ବାଦ ଆମେ ଦେଖମା, ଇଟା ଗୁଟେ ଆସିଗଲା ଉତ୍କଳ ଲକ୍ଷ୍ମୀରେ। ଉତ୍କଳ ଲକ୍ଷ୍ମୀର ଇଟା ସିଙ୍ଗଲ ବର୍ଡରରେ ଅଛେ। ଇଟା ହଉଛେ ଫୁଲ ବଡି ଆଉ ଆଞ୍ଚଲଟା ଟିକେ ଦେଖିଦେମା, ଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍। ଆଉ ଇତାର ପ୍ରାଇସଟା କେତେ ଅଛେ? ଇଟା 6000। ଇଟା 6000 ଟଙ୍କା। ହଁ। ଦେଖୁନ୍, 6000 ଟଙ୍କାରେ ଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ତାର ବ୍ଲାଉଜ ବି ଆସିଯିବା। ଇତାର ବ୍ଲାଉଜ ପିସ୍ ବି ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଅଛେ ଦେଖୁନ୍, ଇଟା ଛଅ ବର୍ଡରରେ, ତଲେ ଚାର ବର୍ଡର, ଉପରେ ଦୁଇ ବର୍ଡର ଅଛେ। ଆଉ ଇଟା ଡବଲ ମୟୂରରେ ଅଛେ ନାଇଁ? ହଁ। ଆଉ ଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା? 6500। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ କେତେଟା ଇଟା ଏବେ ଲେଟେଷ୍ଟ କଲେକ୍ସନ, ଡିଜାଇନର କଲେକ୍ସନ ଉପରେ ଦେଖିଦେମା। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ରାମା ଗ୍ରୀନରେ ଅଛେ, ରେଡ କଲର କମ୍ବିନେସନ। ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ବହୁତ ସୁନ୍ଦର ଡିଜାଇନରେ ଅଛେ, ସିନେରୀ ଆଞ୍ଚଲ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍, ଡିଜାଇନର ସବଟାରେ ଡିଜାଇନର କଲେକ୍ସନରେ। ଆଉ ତାର ପ୍ରାଇସଟା? 8600। 8600 ଟଙ୍କା ଆସି ଯାଉଛେ। ତାର ବାଦ ଦେଖମା ଇଟା ଗୁଟେ ଦେଖୁନ୍, ଇଟା ଗୁଟେ ପୁରା ୟୁନିକ୍ ଲାଗୁଛେ। ଇ କଲେକ୍ସନ ମାନେ ଆପଣ ମାନେ କାହିଁ ବି ନାଇଁ ପାଇପାରନ୍। ଇଟା ହଉଛେ ଆଞ୍ଚଲଟା ମୟୂର, ସିଙ୍ଗଲ ମୟୂରରେ ଆଞ୍ଚଲ। ରେ ୱାର୍କ ବି ଅଛେ। ଓ, ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ। ହଁ। ଆଉ ଇଟା ହଉଛେ ଫୁଲ ବଡିଟା। ଇଟା ଅଛେ ଦେଖୁନ୍, ଡବଲ ବର୍ଡରରେ ଚାର ଧାଡ଼ି ସବଟା। ଆଉ ଇଟାର ପ୍ରାଇସଟା? 8800। 8800 ଟଙ୍କା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ଦେଖୁନ୍, ମନ୍ଦିର ଡିଜାଇନ ଉପରେ ଇଟା ଅଛେ। ଦେଉଲି ଡିଜାଇନରେ ରାଉଣ୍ଡ ଟେରାକୋଟା ଅଛେ, ଇଟା ଟେରାକୋଟା ଡିଜାଇନ ଦେଖୁନ୍, ପୁରା ୟୁନିକ୍ ଲାଗୁଛେ। ଇଟା ହଉଛେ ଆଞ୍ଚଲଟା ତାର। ଇଟା ବି କାମ ଅଛେ ବ୍ଲାଉଜ। ଏଟା ବି ବ୍ଲାଉଜ ପିସ୍ ଫୁଲ ୱାର୍କ। ଫୁଲ ୱାର୍କ ଅଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ବି ସେମ୍, 8800। 8800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍ ମେହେନ୍ଦି କଲର ଉପରେ। ଏଇଟା ଡବଲ ବର୍ଡରରେ ମେହେନ୍ଦି କଲର, ତାଜମହଲ ଡିଜାଇନରେ ନା? ହଁ, ତାଜମହଲ ଡିଜାଇନ। ଏଇଟା ହଉଛେ ଆଁଚଲ, ଆଉ ତାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛେ ଫୁଲ ବଡି, ତାଜମହଲ ଡିଜାଇନ, ଡବଲ ମୟୂର। ଆଉ ତାର ପ୍ରାଇସଟା? 6200। 6200 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନ ଉପରେ ଅଛେ। ଡବଲ ସପ୍ଟାରେ ଦେଖୁନ୍, ଡବଲ ବର୍ଡର, ଡବଲ ସପ୍ଟା, ଏଇଟା ଫେନ୍ସି ବର୍ଡରରେ ଅଛେ। ଆଉ ଏଇଟାର ଆଁଚଲଟା ଟିକେ ଦେଖମା, ଏଇଟା ହଉଛେ ଆଁଚଲଟା, ଆଉ ଫୁଲ ବଡି, ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 7000। 7000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍ ବର୍ଫି ଡିଜାଇନ ଉପରେ ଆସିଗଲା। ଆଉ ଏଟାର ଆଁଚଲଟା ଟିକେ ଦେଖମା ଫାର୍ଷ୍ଟ। ଏଇଟା ହଉଛେ ଆଁଚଲଟା ତାର, ଆଉ ଏଟାର ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା କେତେ ଅଛେ? 6500। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍ ଡବଲ ବର୍ଡରରେ ଆସିଗଲା, ଡବଲ ବର୍ଡରରେ ସିଙ୍ଗଲ ସପ୍ଟା, ହାତୀ ଡିଜାଇନରେ ଦେଖୁନ୍, ହାତୀ ଡିଜାଇନରେ ଏଇଟା ଗୋଟେ ମସ୍ତ କଲେକ୍ସନଟେ ଆସିଗଲା। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା ବି 6500। ଏଇଟା 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛେ ଗ୍ରୀନ କଲରରେ ରେଡର କମ୍ବିନେସନ। ଦେଖୁନ୍, ଗ୍ରୀନରେ ରେଡର କମ୍ବିନେସନ, ନର୍ତ୍ତକୀ ଡିଜାଇନରେ। ଆଉ ଏଟାର ଆଁଚଲଟା ଟିକେ ଦେଖମା, ଏଇଟା ହଉଛେ ଆଁଚଲଟା, ମୟୂର ଡିଜାଇନ, ଏଇଟା ମାଛ ଡିଜାଇନରେ ଅଛି ନା? ହଁ। ଆଉ ଫୁଲ ବଡି, ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା କେତେ ଅଛେ? 6200 ଆସବା। 6200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ପେରେ ପେରେ ଡିଜାଇନରେ, ଡବଲ ବର୍ଡରରେ ପେରେ ପେରେ ଡିଜାଇନ ଦେଖୁନ୍। ଆଉ ଏଇଟା ଗୁଟେ ନୁ ନର୍ତ୍ତକୀ ଆଉ ଗୁଟେରେ ବାନ୍ଧ କାମ ହେଇଛେ। ଏଇଟା ଆଁଚଲ ବି ସେମ୍ ହେନ୍ତା ହିଁ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 6800। 6800 ଟଙ୍କାରେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ସପ୍ଟା ଡିଜାଇନର କେତେ ସୁନ୍ଦର କଲେକ୍ସନଟେ ଦେଖୁନ୍। ତିନ୍ ଧାଡ଼ି ସପ୍ଟାରେ ଏଇଟା ନର୍ତ୍ତକୀ ଡିଜାଇନ ଅଛେ। ଏଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡି ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 6000। 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ପେରେ ପେରେ ଡିଜାଇନର ଦେଖୁନ୍, କେତେ ସୁନ୍ଦର କଲେକ୍ସନ ଡିଜାଇନ। ଏଇଟା ହଉଛେ 3D ପ୍ୟାଟର୍ନରେ ପେରେ ପେରେ ଡିଜାଇନ, କେନ୍ତା ମସ୍ତ ଲାଗୁଛେ ଦେଖୁନ୍। ଏଇଟା ହଉଛେ ଆଁଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସଟା କେତେ ଅଛେ? 7000। 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ରାମା ଗ୍ରୀନରେ ଆସିଗଲା ଦେଖୁନ୍। ରାମା ଗ୍ରୀନରେ ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଅଛେ। ଏଇଟା ଅଛେ ଗମଲା ଡିଜାଇନରେ ରାମା ଗ୍ରୀନ ରେଡ କଲର କମ୍ବିନେସନ। ଏଇଟା ହଉଛେ ଆଁଚଲଟା ତାର ଦେଖୁନ୍, ଆଉ ଫୁଲ ବଡି ଟିକେ ଦେଖମା। ଏଇଟା ହଉଛେ ଫୁଲ ବଡି ଗମଲା ଡିଜାଇନରେ। ଆଉ ତାର ପ୍ରାଇସଟା କେତେ ଅଛେ? ଏଇଟା 6000 ଆସବା। ଏଇଟା 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା ଆମେ, ଏଇଟା ତାଜମହଲ ଡିଜାଇନରେ, ତାଜମହଲ ଡିଜାଇନରେ ଦେଖୁନ୍ ଗମଲା ଡିଜାଇନ। ଏଇଟା ହଉଛେ ଆଁଚଲଟା, ଦେଖୁନ୍ ଝୁଣ୍ଟି ଡିଜାଇନରେ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା କେତେ ଅଛେ? 6500। 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍, ଏଇଟା ଗୋଟେ ଡବଲ ବର୍ଡର କଲେକ୍ସନଟେ। ଏଇଟା ଅଛେ ତାଜମହଲ ଡିଜାଇନରେ ଡବଲ ମୟୂର। ଦେଖୁନ୍, ହାତୀ ଡିଜାଇନ ଉପରେ ଅଛେ। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା 6200। 6200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ରାମା ଗ୍ରୀନର କଲେକ୍ସନଟେ ଆସିଗଲା ଦେଖୁନ୍। ରାମା ଗ୍ରୀନ, ଏଇଟା ବଟରଫ୍ଲାଏ ଡିଜାଇନରେ ଅଛେ ନା? ହଁ। କଲର କମ୍ବିନେସନ ମସ୍ତ ଅଛେ। ଏଇଟା ଲାଇଟ ରାମା ଗ୍ରୀନରେ ଅଛେ ଦେଖୁନ୍। ଆଉ ଏଇଟା ମଲ୍ଟି କଲର ଉପରେ ଅଛେ। ଏଇଟା ହଉଛେ ଆଁଚଲଟା ଝୁଣ୍ଟି ଡିଜାଇନରେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଆଉ ଏଟାର ପ୍ରାଇସଟା? 6500। 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ମଲ୍ଟି କଲର ଉପରେ ଅଛେ। ଏଇଟା ହଉଛେ କୋଣାର୍କ ଡିଜାଇନରେ ଅଛେ। କୋଣାର୍କ ଡିଜାଇନ, କୋଣାର୍କ ଚକ୍ର ଉପରେ। ଦେଖୁନ୍, ଏଇଟା ହଉଛେ ଆଁଚଲଟା ଫୁଲ ଡିଜାଇନରେ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା 6800। 6800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଆସିଗଲା ପେରେ ପେରେ ଡିଜାଇନରେ। ଦେଖୁନ୍, ପେରେ ପେରେ ଡିଜାଇନର ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ। ଏଇଟା ହଉଛେ ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଇଟା 6500। ଏଟାର ବ୍ଲାଉଜରେ ବି କାମ। 6500। ଏଟା ବ୍ଲାଉଜ ପିସ୍ ବି କାମ ହେଇଛେ ପୁରା। ହଁ। ଫୁଲ ୱାର୍କ ହେଇଛେ ନା? ଥମ୍ବନେଲର ଶାଢ଼ୀଟା ଆସିଗଲା ଏଇଟା। ଏଇଟା ହଉଛେ ଡବଲ ଡିଜାଇନର ସପ୍ଟାରେ, ଚାର ଲାଇନ ସପ୍ଟା ଏଇଟା ପୁରା ଅଛେ। ଏଇଟା ହଉଛେ ସିଙ୍ଗଲ ବର୍ଡରରେ ଦେଖୁନ୍। ଆଉ ଆପଣମାନେ ଦେଖିପାରୁଥିବେ, ଏଇଟା ହଉଛେ ମୟୂର ଡିଜାଇନର ଆଁଚଲ, ସିଙ୍ଗଲ ମୟୂରରେ। ଆଉ କଲର କମ୍ବିନେସନ ଦେଖୁନ୍ ଶାଢ଼ୀର, କେନ୍ତା ବଢିଆ ଲାଗୁଛେ ଯେ ପୁରା। ଏଇଟା ପ୍ୟାରଟ ଗ୍ରୀନରେ blue, red, black colour combination ଅଛେ। ଆଉ ତାର ପ୍ରାଇସଟା କେତେ ରହେବା? 8500। 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ବେବି ପିଙ୍କରେ ଦେଖୁନ୍, ବେବି ପିଙ୍କରେ ଡବଲ ସପ୍ଟା ପୁରା। ଆଉ ଏଇଟା ଅଛେ ପୁରା ଶାଢ଼ୀର ଅଧା ଅଧାରେ ଅଛେ, ପୁରା ହାଫ ହାଫରେ ଏଇଟା ଅଛେ। ଆଉ ଏଇଟା ହଉଛେ ଆଁଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, କେନ୍ତା ୟୁନିକ୍ କଲେକ୍ସନ ଟେ ଯେ। ଆଉ ଇତାର ପ୍ରାଇସ୍ ଟା କେତେ ଆସବା? 9300 ଆସବା। 9300 ଟଙ୍କାରେ ଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ହଁ, ଲୋ ପ୍ରାଇସ୍ ରେ ବି ଏମିତି ମାନେ କଲେକ୍ସନ ମାନେ ଅଛେ। ଦେଖୁନ୍, ଲୋ ପ୍ରାଇସ୍ ରେ ବି କଲେକ୍ସନ ଆସି ଯାଉଛେ। ହଁ, ଏଟା 2000 ଭିତରେ ଆସି ଯାଉଛେ। ଏଟା 2000 ରେ। ହଁ, ଏଟା ତାର କଲର ମାନେ ବି ଅଛେ। ଦେଖୁନ୍, ଇନୁ କଲର ଅପସନ ରେ ଆସି ଯାଉଛେ। ହଁ। ଦେଖୁନ୍, କଲେକ୍ସନ ମାନେ ତ ଇନୁ ଏନ୍ତା ବହୁତ ସାରା ଅଛେ, ଏଟା ଲଗା ବି ବହୁତ ସାରା ହେଇଛେ, ଦେଖୁନ୍। ଏଟା ତାର କଲର ମାନେ ବି ଆସି ଯାଉଛେ। ଏ କଲର ମାନେ ଆସି ଯାଉଛେ ନା? ହଁ, ଏଟା ବି ଲୋ ପ୍ରାଇସ୍ ର ହେ। ଏଟା ଗୁଟେ ଲୋ ପ୍ରାଇସ୍ ର କଲେକ୍ସନ ରେ ଦେଖିଦେମା। ଏଟା 1400 ତକ ଆସିଯିବା। ହଁ, ତାର କଲର ମାନେ ବି ଏଟା ଅଛି, ଏଟା ମ୍ୟାରେଜ ରେ ବ୍ୟବହାର ଦେବା ଲାଗି ହେଇଯିବା। ହଁ, ବଢିଆ ବଢିଆ କଲେକ୍ସନ ଅଛି। ତାର ବାଦ ଇନୁ ଆପଣ ମାନେ ଦେଖୁନ୍, ପ୍ରିଣ୍ଟ ଶାଢୀ ଉପରେ ଆସି ଯାଉଛେ। ଇନୁ ବି ଶାଢୀ ମାନେ ଆସି ଯାଉଛେ। ଦେଖୁନ୍, ବକ୍ସ ଶାଢୀ ଏଟା ଆସି ଯାଉଛେ। ଏଟା ବେଙ୍ଗାଲୁରୁ ଟିସୁ ଆସି ଯାଉଛେ। ଦେଖୁନ୍, ଆପଣଙ୍କୁ ଯଦି ଏଟା ବି କେନ୍ସିଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ହଉଛେ, ଇନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଆଉ ଇନୁ ବି ଦେଖୁନ୍, ବହୁତ ସାରା ବ୍ଲାଉଜ ପିସ୍ ବି ଆସି ଯାଉଛେ ନା? ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ବ୍ଲାଉଜ ପିସ୍ ବି ଆସି ଯାଉଛେ। କମ ରେଞ୍ଜ ରୁ ନେଇକରି ହାଇ ରେଞ୍ଜ ତକ ଆପଣଙ୍କୁ ସବୁ କଲେକ୍ସନ ଦେଖବାର୍ କେ ମିଲିଯିବା। ଏଟା ବ୍ଲାଉଜ ପିସ୍ ବି ଆସି ଯାଉଛେ ଇନୁ। ପେଚ୍ ୱାର୍କ ବି ଆସିଯିବା। ପେଚ୍ ୱାର୍କ ଶାଢୀ ମାନେ ବି ଆସି ଯାଉଛେ। ଆଉ ପେଚ୍ ୱାର୍କ ଶାଢୀ କେତେ ରୁ ଏଟା ଷ୍ଟାର୍ଟ ହେଇଯାଉଛେ? ଏଟା 2000 ଆସିଯିବା। ହଁ। ଆଉ ଏଟା 2500 ତକ ଆସିଯିବା। 2500 ତକ ଆସିଯିବା। ଫଟୋ ମାଙ୍ଗଲେ ମିଲିଯିବା ନା? ମିଲିଯିବା, ହଁ। ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ୍ ରେ ଶୋ ହଉଛେ, ଏନୁ ଫଟୋ ମାଙ୍ଗଲେ ବି ମିଲିଯିବା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।